ଏନ୍ତା ନୂଆ ନୂଆ ଟେକ୍ନିକାଲ ଭିଡିଓକେ ଦେଖବାର୍ ଲାଗି ଇ ଚ୍ୟାନେଲକେ ସବସ୍କ୍ରାଇବ କରୁନ୍ ଆଉ ଘଣ୍ଟି ବଟନକେ ଦବେଇ ଦଉନ୍, ଯେନ୍ଥିରେ କି ଆପଣ ନୂଆ ଭିଡିଓର ନୋଟିଫିକେସନ୍ ପାଇଯିବେ। ଆଜ୍ଞା ଜୁହାର, ମୋର୍ ନାଁ ଆଶୁତୋଷ। SK ଇଲେକ୍ଟ୍ରିକାଲର ଇ ଭିଡିଓକେ ଆପଣମାନକୁ ସ୍ୱାଗତ। ଆଜି ଇଟା ଆମେ ଯାଉଛୁଁ ବଲାଙ୍ଗୀରରୁ ବୈରା ସହର ସୋଲାର ପ୍ୟାନେଲ ଇନଷ୍ଟଲେସନ୍ ଲାଗି। ଇଟା ତାର୍ ଘରର୍ ମେନ୍ ଗେଟ୍ ଏ। ଚାଲୁନ୍ ଭିତରକେ ଯିମା। ସୋଲାର ଲଗାବାର ଫ୍ରେମ୍, ଯେନ ସୋଲାର ଇନଷ୍ଟଲ୍ ହେବା, ସେ ଫ୍ରେମ୍ଟା ପହଲାରୁ ବନା ହେଇଛେ। ଆଉ ଇନ 260ର ପ୍ଲେଟ୍ ତିନିଟା ଲାଗ୍ବା। ଦେଖୁନ୍, 260ର ପ୍ଲେଟ୍ 24 ଭୋଲ୍ଟର ତିନିଟା ଲାଗ୍ବା। ପ୍ଲେଟ୍ ମାନକୁ ଗୁଟେ ଗୁଟେ କରି ଥୁଇକରି ସେଥିରେ 10 ନମ୍ବରର ନଟ୍ ବୋଲ୍ଟ ଚାର୍ ଚାର୍ଟା ଲଗା ହେବା। ସବୁ ନଟ୍କେ ଭଲସେ ଲଗେଇ ସାରଲା ପରେ ତାକେ ପାନାରେ ଭଲସେ ଟାଇଟ୍ କରାହେବା। ଇହାଚିନ୍ ଯେନ୍ ଦୁଇଟା ତାର୍ ବାହାରିଛେ ପ୍ୟାନେଲରୁ, ସେ ତାର୍ ମାନକୁ କାଟିକିରି ଛିଲି ଦେମା। ଛିଲି ସାରଲା ପରେ ପ୍ୟାନେଲ ମାନକର ଭୋଲ୍ଟେଜ୍ ଦେଖମା କେତେ ଛାଡୁଛେ। ଗୁଟେ ପ୍ୟାନେଲ ଇଟା 3.4 ଛାଡୁଛେ ଭୋଲ୍ଟ। ଆଉ ଗୁଟେକେ ଚେକ୍ କରମା। ଇ ବି 33.56 ଛାଡୁଛେ। ଇହାଚିନ୍ ଆମେ ତଲକେ ଯିମା, ଯେହେତୁ ତାର୍ ଘିଚବାର ଅଛେ ପ୍ୟାନେଲରୁ ତଲକେ। ଇଟା 10 ଏମ୍ଏମ୍ର ତାର୍ ଅଛେ, ଗୁଟେ ଗ୍ରୀନ୍ ଅଛେ ଆର୍ ରେଡ୍ ଅଛେ। ତାର୍‌କେ ପେନାଲ୍ ତକ୍ ନାପଲା ପରେ ସେଟାକେ ଭଲସେ ସେଟିଂ କରିକରି କାଜୁ କ୍ଲିପ୍ ପିଟିକରି ସେଟାକେ ତଲକେ ନେମା, ଯେନ୍ତା ଘିଚି ଘୁଚା ନାଇଁ ହେବା। ଭଲସେ ସେଟ୍ କରିକରି ସେଟାକେ ପିଟି ପିଟି ଯେନ୍ ଜାଗାରେ ମେସିନ୍‌ଟା ଲାଗ୍‌ବା, ସେ ଜାଗା ତକ୍ ନିଆ ହେବା। ତାର୍‌କେ ତଲ୍ ତକ୍ ଆନ୍‌ଲା ପରେ ଇହାଚିନ୍ ଦୁହି ବ୍ୟାଟେରୀକେ ସିରିଜ୍‌ରେ କନେକ୍ସନ୍ କର୍‌ମା, ଯେନ୍ତା କି 24 ଭୋଲ୍ଟ ହେବା। ଗୁଟେ ବ୍ୟାଟେରୀର ପଜିଟିଭ୍ ଆଉ ଗୁଟେ ବ୍ୟାଟେରୀର ନେଗେଟିଭ୍‌କେ କନେକ୍ସନ୍ କର୍‌ମା। ବ୍ୟାଟେରୀର କନେକ୍ସନ୍ କରି ସାରିଲା ପରେ ଇହାଚିନ୍ ଯେନ୍ ଇନଭର୍ଟର୍ ଅଛେ, ସେଥିର ପ୍ଲସ୍ ମାଇନସ୍‌କେ ବ୍ୟାଟେରୀରେ କନେକ୍ସନ୍ କର୍‌ମା। ଆଉ ତା ସାଙ୍ଗେ ପ୍ଲସ୍‌ରେ ଗୁଟେ ଆର୍ ମାଇନସ୍‌ରେ ଗୁଟେ ଏକ୍ସଟ୍ରା ତାର୍ ଯେନ୍ଟା ଆମର୍ SMUକେ ଯିବା, ସେଟା ବି କନେକ୍ସନ୍ କର୍‌ମା। ଦେଖୁନ୍, ଇଆଡ଼ୁ ଗୁଟେ ହୋଲ୍ ହେଇଛେ, ସିଆଡ଼ୁ କରି ତାର୍ ଆସ୍‌ବା। ଏଟା ଇନଭର୍ଟର୍‌ର ବ୍ଲାକ୍ ନେଗେଟିଭ୍ ପଏଣ୍ଟଟା ହେଲା, ଇହାଚିନ୍ ପଜିଟିଭ୍ ଆସ୍‌ଲା ଏଟା। ଏଥିର୍ ସାଙ୍ଗେ ଗୁଟେ ଗୁଟେ ତାର୍ ମିଶେଇକରି ଯେନ୍ଟା କି SMUକେ ଯିବା, ପଜିଟିଭ୍ ନେଗେଟିଭ୍, ସେଟା କନେକ୍ସନ୍ କର୍‌ମା। ଯେହେତୁ ବ୍ଲାକ୍ ତାର୍ ନାଇନ, ଗ୍ରୀନ୍ ତାର୍ ଆମେ ନେଗେଟିଭ୍ ହିସାବେ ନେଇଛୁଁ। ଗ୍ରୀନ୍ ତାର୍ ଆଉ ଇନଭର୍ଟର୍‌ର ନେଗେଟିଭ୍ ଗୁଟେ ହେବା ହେଟା, ଆଉ ତାର୍ ଟର୍ମିନାଲ୍‌ରେ ଟାଇଟ୍ ହେବା, ନେଗେଟିଭ୍ ଟର୍ମିନାଲ୍‌ରେ। ଆଉ ରେଡ଼୍‌ଟା ଯେନ୍ ଅଛେ ଗୁଟେ 10 mm ତାର୍ ଆରୁ ଇନଭର୍ଟର୍‌ର ତାର୍, ସେଟା ପଜିଟିଭ୍‌ରେ ଲାଗ୍‌ବା। ବ୍ୟାଟେରୀର କନେକ୍ସନ୍‌ଟା ପାଖାପାଖି ସରିଗଲା। ତାର୍ ପରେ ଇନଭର୍ଟର୍‌ର ବ୍ୟାକ୍ ସାଇଡ଼୍‌କେ ଯିମା। ଇତାକେ ଯେନ୍ ଇନଭର୍ଟର୍‌ର ବ୍ୟାକ୍ ସାଇଡ଼୍‌ରେ ଅଛେ, ଦେଖୁନ୍, ଲାଷ୍ଟ ଆଡ଼େ ଲେଫ୍ଟ ସାଇଡ଼୍‌ରେ, ସେନ ଆମେ ଇନପୁଟ୍ କନେକ୍ସନ୍ କର୍‌ମା, ଯେନ୍ଟା କି SMUରୁ ଆଏବା। ବ୍ଲୁଟା ନେଗେଟିଭ୍ ଆଉ ବ୍ଲୁଟା ନ୍ୟୁଟ୍ରାଲ୍ ଆଉ ଲାଲଟା ଫେଜ୍ କଲର୍, ଫେଜ୍। ସେଟାକେ କନେକ୍ସନ୍ କର୍‌ମା ଇହାଚିନ୍। ପହଲା ନ୍ୟୁଟ୍ରାଲ୍‌କେ କରାହଉଛେ ଇଟା। ବ୍ଲୁ କଲର୍ ନ୍ୟୁଟ୍ରାଲ୍ ହେ। ଆଉ ଇଟା ରେଡ଼୍ କଲର୍‌ଟା ଫେଜ୍, ଇନପୁଟ୍ ଯିବା ଇନଭର୍ଟର୍‌କେ SMU ଥ୍ରୁରୁ। ଇହାଚିନ୍ ତାର୍ ଆଉଟପୁଟ୍ କନେକ୍ସନଟା କର୍ମା। ଦେଖୁନ୍, ହଲଦିଆ ତାର୍ ଯେନ୍ ଯାଉଛେ ଭିତରକେ, ତାର୍ ଭିତରେ କନେକ୍ସନଟା ଅଛେ, ସେନ ଯୁଡ଼ା ହେବା ସେଟାକେ। ତ ହଲଦିଆ ତାର୍ ଇହାଚିନ୍ ଆମେ ତାର୍ ଆଉଟପୁଟ୍ ହିସାବେ କନେକ୍ସନ କର୍ମା। ଆଉଟପୁଟ୍ ଲେଖା ହେଇଛେ ଦେଖୁନ୍, N ଆଉ L। L ଟା ଫେଜ୍ ଏ, ତ ସେଥିରେ କନେକ୍ସନ କର୍ମା। ଆଉଟପୁଟ୍ କନେକ୍ସନ କରି ସାରଲା ପରେ SMU ଯେନ୍ କହୁଥିଲି, ସେଟା କାଣା ଯେ ଦେଖୁନ୍, ଇଟା ହଉଛେ SMU। ଲେଖା ହେଇଛେ ଦେଖୁନ୍ ସାଇଡ୍‌ରେ ସୋଲାର ମ୍ୟାନେଜମେଣ୍ଟ ୟୁନିଟ୍ ବୋଲିକରି। ତ ଇତାର୍ କାମ୍ କାଣା ଯେ ମୁଇଁ ସେଟା ଗୁଟେ ଅଲଗା ଭିଡିଓରେ ସେପାରେଟଲି ତାର୍ ଭିଡିଓଟେ ବନେଇଦେମି। ତ ଇତାର୍ କାମ୍ ଏତ୍କି ଯେ ଇ ଖାଲି ନର୍ମାଲ ଇନଭର୍ଟରକେ ସୋଲାର ଇନଭର୍ଟର ବନେଇଦେବା। ତ ଇତାର୍ ଇହାଚିନ୍ ଆମେ କନେକ୍ସନ କର୍ମା। ପହଲା ନେଗେଟିଭଟା କନେକ୍ସନ କର୍ମା। ଦେଖୁନ୍, ରାଇଟ୍ ସାଇଡ୍‌ରେ ଅଛେ ଯୁଡ଼େ ଟର୍ମିନାଲ, ଯେନ୍ଟା କି ଇ ସାଇଡ୍‌ରଟା ପୁରା ରାଇଟ୍ ସାଇଡ୍‌ର ରହୁଛେ ନେଗେଟିଭ ଟର୍ମିନାଲ, ତାର୍ ପରେ ରହୁଛେ ବ୍ୟାଟେରୀର ପଜିଟିଭ ଟର୍ମିନାଲ। ତାର୍ ପରେ ସିଆଡ଼େ ରହୁଛେ ଆମର୍ ପ୍ୟାନେଲର କନେକ୍ସନ, ଯେନ୍ଟା ପଜିଟିଭ ନେଗେଟିଭ। ଇଟା ଲାଗଲା ବ୍ୟାଟେରୀର ପଜିଟିଭ। ତାର୍ ପରେ ଆମେ ସୋଲାର ପ୍ୟାନେଲରୁ ଯେନ୍ ଆଇଛେ ତାର୍‌କେ, ସେଟାକେ କନେକ୍ସନ କର୍ମା ନେଗେଟିଭଟାକେ। ଇଟା ଗୁଟେ ଟାଇପ୍‌ର ଚାର୍ଜ କଣ୍ଟ୍ରୋଲ ବେଲେ ବି ଚଲବା। ଇଟା ଯେହେତୁ ଚାର୍ଜ କଣ୍ଟ୍ରୋଲ ବି କାମ୍ କରବା ଆଉ ଅଟୋମେଟିକ୍ ଫଙ୍କସନ୍, ଯେନ୍ଟା କି ଲାଇନ୍ ଦେଲେ ଦିନ୍ ବେଲି ଖରାରେ ବି ଚଲବା ଆଉ ରାତ୍ ବେଲି ଆମର୍ ଲାଇନ୍‌ରୁ ଚାର୍ଜ କରବା, ସେ ଟାଇପ୍‌ର ରହୁଛେ ତାର୍ ଫଙ୍କସନ୍‌ଟା। ତ ଇହାଚିନ୍ ଆମେ ପ୍ୟାନେଲର ପଜିଟିଭଟାକେ ବି କନେକ୍ସନ୍ କରିଦେମା। କରି ସାରିଲା ପରେ ଲାଷ୍ଟରେ ଗୁଟେ ଦେଖୁନ୍, 5 ପିନ୍ ସକେଟଟେ ଅଛେ, 16 ଏମ୍ପିୟର ପ୍ଲସ୍ 6 ଏମ୍ପିୟରର, ଯେନ୍ଟାକି ମଲ୍ଟି ସକେଟ କହେସନ୍। ହେଥିରେ ଇନଭର୍ଟରର ଯେନ୍ ବ୍ଲୁ କଲର୍ ଆଉ ରେଡ୍ କଲର୍ ତାର୍ ଲାଗିଥିଲା, ସେଥିର ଟପ୍‌କେ ସେ ପଛାଡ଼େ ଲଗେଇଦେମା। ଇ ଭିଡିଓରେ ସେଟା ଦେଖା ନାଇଁ, କଟି ଯାଇଛେ। ତ ସେ ବ୍ଲୁ କଲର୍ ଆଉ ରେଡ୍ କଲର୍ ଯେନ୍ଟା କି ଇହାଚିନ୍ ବୋର୍ଡରେ ଲଗା ହେଉଛେ, ଦେଖୁନ୍, ସେଟା ଇନପୁଟ୍ ଆସଲା। ସେନୁ ହେଇକିରି ଆମର୍ SMUକେ ଆଏବା। SMUରୁ ଯେନ୍ ଯିବା ଆମର୍ ଇନଭର୍ଟରକେ, ସେନ୍ SMUର ବ୍ୟାକ୍ ସାଇଡ୍‌ରେ ଯେନ୍ ଅଛେ ସକେଟଟା, ସେଥିରେ ତାର୍ ଟପ୍‌ଟା ଲାଗିଯିବା। ସବୁ କନେକ୍ସନ୍ ହେଇ ସାରିଲା ପରେ ଦେଖୁନ୍, ଇନ ଦୁଇ ସାଇଡ୍‌ରେ ଇଣ୍ଡିକେଟର ବତାବା green colour, output on, solar charging, ଦିନ ବେଲି ବତାବା ସେଟା।